ଦେହଟା ଆଜି ଭାରି ମୋଟା ମୋଟା ଲାଗୁଛି ମା। ମୋଟା ଲାଗୁଛି? ହଁ। ନାଇଁ ବା, ମଟନଟା ଯୋଉ ଖାଇଥିଲୁ ସେଥିରୁ ମୋଟା ହେଇଯାଇଛି ଆଉ। ଏ ଭଉଣୀ। ହଁ। ତମ ପାଟିରେ ନା କଣ ଆଜି ବେଙ୍ଗ ପଶିଛି ନା କଣ? ବେଙ୍ଗ ନୁହଁ, ବେଙ୍ଗ ନୁହଁ, ସାପ ପଶିଛି, ସାପ। ସତରେ? ହଁ, ତା ବାପର ବାପ ଆଜି ଏଇ ପଶି ଯାଇଛି ତା ସାପ। ଏ ଭଉଣୀ। ହଁ? ତମ ଘରେ ନା ହଁ? ଏ ଏଣ୍ଟିନାଟା କେବେ ଲଗେଇଲ? ଯେ ସିଗ୍ନାଲ ଯେବେଠୁ ଆସୁନଥିଲା, ସେବେ ଏ ଆଣ୍ଟିନାଟା ଲଗେଇଦେଲି ଆଉ। ଏ ଭଉଣୀ। ହଁ? ଏବେ ପରା ତମ ପାଲି। କଣ ମୋ ପାଲି? ଆମେ ପରା, ହଁ, ଚାରି ଭଉଣୀ ମିଶିକି ଲୁଚକାଳି ଖେଳୁଥିଲେ। ଲୁଚକାଳି ଖେଳୁଥିଲେ? ହଁ। ଇଏ ଛାଡ଼, ସେଇଟା ଗତକାଲି ଖେଳିବା। ଆଜି ଖାଲି ଇଏ ଜମାରୁ। ଏ ଭଉଣୀ, ମୁଁ ଆଉ ଧୈର୍ଯ୍ୟ ଧରି ପାରୁନାହିଁ। ଧୈର୍ଯ୍ୟ ଧରି ପାରୁନାହିଁ? ଶୀଘ୍ର ଶୀଘ୍ର ମୋ ପଟି ଟିକେ ଖୋଲିଲ। ଇଏ ତମେ ଯଦି ଧୈର୍ଯ୍ୟ ଧରି ପାରୁନ, ମୁଁ ତମକୁ ଧରି କାଇଁ ଚଲି ପାରୁଛି? ଏ ଭଉଣୀ। ହଁ। ଶୀଘ୍ର ଶୀଘ୍ର ଖୋଲ ମା। ଠିକ ଅଛି, ତମେ ଯଦି ଅସ୍ତ ବ୍ୟସ୍ତ ହେଇଗଲଣି, ତାହେଲେ ମୁଁ ଖୋଲି ଦଉଛି। ଏ ସୁରୁ ନନି, କଏସି ଜନି, ବଡ଼ଖା ଶାଲିର ଛୋଟ ବହନି। ଆସିଛେ ମୁଇଁ ତମର ପାଇଁ, ହେଉଛେ ମୁଇଁ ଖାଟୁ ଶାଲି। ଲାଗଲା ମତେ ତମର ଗାଁର ଗାଁ ମହନି। ହାୟ ରେ ହାୟ, ହାୟ, ହାୟ ରେ, ମୁହୁଁ ଶୁଖି ଯୋଉ ଚେହେରା ତଉ। ପାତର ସରତା ପଖନ ଚିକନ ଚାକନ। ଏ ହେ ପାଣି ନନି ରେ କାଞ୍ଚନ, କେତେ ଦେଖୁଛ ଦର୍ପଣ। ଏ ହେ ମାରେ ଗିରା ଗିରି ମାଗନା ବିଡ଼ି। ଚାଲଲା ଗାଡ଼ି ଶାଗୁନ ଭାଡ଼ି। ଏ ମା ପ, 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 ପ। ହଉ ରେ ହଉ, ତୋଦାର କନିଆ ବହୁ ରେ, ତୋଦାର କନିଆ ବହୁ। ଆଗୋ, ବିରିର ମାଡ଼େ କୁଲ ଚେପ୍ଟା ହେଇଯିବା କେ ବେଲ୍ ନେଇ। ହେନ୍ତା ହେଲେ ପାୱାର ହାଉସ ଆର୍ ବସାବାର ଦରକାର ନି ନା, ତମର ନେ ଯିନ୍ କରେଣ୍ଟଟା ବାହାରୁଛେ। ଆଜ୍ଞା, ଇ ଲାଇଟର କନେକ୍ସନ କାଟି ଦିଅ, ଇମନର ନେ ପ୍ଲଗ ବୁଝ କହ। ଇମନର ନେ ବହୁତ କରେଣ୍ଟ ଅଛେ ଆଜ୍ଞା, ତମେ ଡାଇରେକ୍ଟ କନେକ୍ସନ କେଁ ଯେ କଲ? ଦେଖୁଛ ହେ ମହାପୁରୁ। ଦେଖୁଛେ ହୋ ମହାପୁରୁ, ଚେର୍ ଚେର୍ଟା ଦେଖୁଛେ। ଏ ମା, ସବୁ ହେଆଡ଼େ ହେଆଡ଼େ କଲ। ଇ ଗୋଟେ ମୋର ମନର କଥା ବୁଝଲା ଆର୍ ମୋର ଆଡ଼େ ଦେଖାଲା ଚେହେରାକେ। ଭଲଟେ, ଇଟା ବେଲେ ଫ୍ରେଶଟେ, ପୁରା କ୍ୱାଲିଟିଟେ। ଏ ଅଜା। ହଏ, ହେଁ? ତମେ କିଏ ଗୋ? ତୋର ବୁଆ ଅଜା। ହଏ ବେ, ଅଜା ବଲସୁ ଯେ, ମୋର ମୁହେଁ ଲାଜ ସରମ ନେଇ ହେ। ଏତ୍କି ଲୋକର ଭିତରେ ଅଜା ବଲ ଦେଲୁ ଯେ, ମୋର ମୁହେଁ ଖନେ ଲାଜ ସରମ ନେଇ ହେ କେଁ? ମୁଇଁ ତୋକେ ଯଦି ହେଁ ଗୋ ବୁଢ଼ୀ ଆଇ ବଲବି ବେଲେ ତୋକେ ଲାଜ ନି ଲାଗବା? ଶଲା ମୋର ହେୟାର ଷ୍ଟାଇଲକେ ଦେଖିକରି ଜାନି ନି ପାରବା। ମୋକେ ଅଜା ବଲୁଛୁ, ଅଲଗା ଡାକ, ଅଲଗା ଡାକ। ଏ ହିରୋ। ହଁ, ଇଟା କେନ୍ତା ସୁଆଦ ଲାଗଲା? ତମେ କିଏ ଗୋ? ତମେ ହେନ୍ତି ଯଦି ସବୁଦିନ ହିରୋ ଡାକବ ବେଲେ ନାଇଁ କେଁ? ଇଏ ମାନି କହନା, ଉଲେ ଉଚକି ହେଇକରି ମରି ଯାତି। ମୁଇଁ ତମର ସିଏ ଗୋ। କିଏ ଗୋ? ଇଏ ମା, ମୁଇଁ ପରେ ତମର ଭାଟର ଦଦା। ମୋର୍ ନାଁ ଲଦଲଦା। ଆର୍ ମୋର୍ ଚେହେରା ସିନା ବୁଢ଼ା ଗୋ, ମୋର୍ ଗାଁର ନାଁ କନ୍ଦାମୁଡ଼ା। ଏ ମା, ତାହେଲେ ତମର ନାଁ ହଉଛି ଚନ୍ଦାମୁଡ଼ା। ଚୁପ! ଚନ୍ଦାମୁଡ଼ା ବଲସି, ମେଁ ପର ମୋବାଇଲ ଖେରି, ଇଟା ନାଇଁ ଦେଖି ପାରବାର, ଏତ୍କି ବାଲ୍ ଅଛେ ଆର୍ ଚନ୍ଦାମୁଡ଼ା ବଲସୁ। ଚନ୍ଦାମୁଡ଼ା ନେଇ ସେ କନ୍ଦାମୁଡ଼ା, କନ୍ଦାମୁଡ଼ା। ମୋର୍ ନାଁ ଲଦଲଦା, ମୋର୍ କାମର ନାଁ ବନାଗୁଧା। ମୁଇଁ ବନାଗୁଧାସି, ବୁଝଲୁ? ଏ ଅଜା। ଓ। ତାହେଲେ ତମେ ବନାଗୁଧାସ? ହଏ, ବନାଗୁଧାସି ଆର୍ ଚାଷ ବାସ ବି କରସି। ଦରକାର ପଡ଼ଲେ ମୂଲା, କେଲା, ଇ ସବୁ ଚାଷ ବି ଆମର୍ ଘରେ ହେସି। ଏ ଅଜା। ଓ। ତାହେଲେ ତମେ କେତେ ଟଙ୍କା ନେସ ଯେ? ଟଙ୍କା ପଇସାର କଥା ନି କହ। ଯାର୍ ଦେହି ଟିକେ ଗୋରା, ତାକେ ନି ଛିଲେ ବି ଛିଲା ପରା। ଆରୁ ସତେ କି ଖାଉଛେ ନଡ଼ିଆ କୁରା ଏନ୍ତା ଲାଗ୍ସି ଗୋ। ତାର୍ ଲାଗି ନେସି ଟଙ୍କା 60 ଆର୍ ମୁଇଁ ଚାଲସି ବାଟେ। ତମର ଆଡ଼େ ନେଇ ଯାଏ ଗୋ। ହେନ୍ତା କରି ଏଡ଼େ ବଡ଼ ରାସ୍ତା ଅଛେ ଆର୍ ତମର ଆଡ଼େ ଯିବି କେଁ? ଏ ଅଜା। ଆର୍ ଯାର୍ ଦେହି କଲା, ନି କହ, ଇଟା ବଡ଼ା ଝମେଲା। ଆର୍ ଯାର୍ ଦେହି ଟିକେ ନନି ବାରି ଖରଖସା, ଇଟା ତ ବଡ଼ା ଦଶା। ଆର୍ ଯେନ୍ ଟିକେ ଚିକନ କାଲି ନି ବଲସନ୍ କେଁ, ଇ ନନି ବାଗିର୍ ପୁରା ଚିକସ୍, ତାର୍ ମାର୍କେଟରେ ବେଶୀ ଫୋକସ୍। ମା ଗୋ, ତାର୍ ଲାଗି ନେସି ଟଙ୍କା 10, ଆର୍ ବୁଢ଼ା ହେଇଗଲା ନା, ଉଠ ବସ୍, ଉଠ ବସ୍। ଯେ ହେବ କି ନେହି? ଏ ଅଜା। ଓ। ହବୁ ଯେ। ହଁ। ତମକୁ ଟାଟୁ ମାରି ଆସେ ତ? ଟାଟୁ? ମୁଇଁ ପରେ ତମର ଭାଟୋ ଆର୍ ମୋକେ ନି ଆସବା ଫେର୍ ଟାଟୁ। କେନ୍ତା ରକମର ଟାଟୁ ବଲବ, ପୁରା ଫଟାଫଟ, ଫଟାଫଟ ଗଂସି ଦେମି, ନି ଜାନବାର। ଏ ଅଜା। ଓ। କେତେ ପ୍ରକାର ଆଇଟମ ଜାନସ ଗା? ଆଇଟମ ଦେଖତେ ଗଲେ ଆଇଟମ ବଢ଼ତେ ଯାଏସି। ତମେ ଚାରଟା ଆଇଟମ ଅଛ, ଚାର ଦୁନେ ଆଠଟା ଆଇଟମ ହେବା ଇନେ। ଏ ଅଜା। ଓ। ଆମର ସାଇଜରଟା ଆଣିଛ ନା ନାଇଁ ମ? ତମର କେତେ ସାଇଜ ଯେ ଗୋ? ମରଟା? ହଏ। ଏ ଅଜା। ହଁ। ମରଟା ହଉଛି 420 ଗୋ। 420? 20 ବେଲେ ନି ହେତା? 420 ବଲ ତ ହେଲେ, 420 କେଁ ବଲଛ? ଅଛେ ଗୋ, ତମର ସାଇଜ ବି ଅଛେ, ଚିନ୍ତା ନି କର। ଟିକେ ହସି ଦିଅ ତ। ହେନ୍ତା ନି ହସନ୍ ଗୋ। ଆର୍ ତମରଟା ଯେ ଗୋ? ମରଟା ଶୁନବା ଗୋ? ନାଇଁ, ତମରଟା ଦେଖବି ଗୋ। ହଏ ଗୋ ଡେଙ୍ଗି ଡେଢ଼ ସାସ୍, କହେଲେ ତ ଶୁନସନ୍ ନା ଗୋ। କହ ଗୋ। ହଁ। ମରଟା 250 ଗୋ। ତମରଟା 250? ହଏ। ଇ ମନର୍ ନୁ କମ୍ ହେଇଗଲ ଯେ ଗୋ, ଖରା ଉଚ୍ଚା ହେବାର ଥିଲା ତମେ। ଆର୍ ତମରଟା ଯେ ଗୋ ନନି କାଠି ଅଙ୍ଗେନ୍? ହେଁ? ମରଟା 220। ତମରଟା 220? ହଏ। ହେମନରଟା 420, ତମେ 220। ଖାଲି ବିଶେ ବିଶ ଅଛ ନା ବୁଆ। ଠିକ୍ ଅଛେ, ଆର୍ ତମରଟା ଯେ ଗୋ? ଏ ଅଜା। ଓ। ମୋରଟା ହେଲା। ହଁ। 72 ଆର୍ 74 କେ ମିଶେଇଲେ କେତେ ହବ? 72 ଆର୍ 74 କେ ହେଟା ମେଶାବା କେ ସକାଲ ପେଇ କରି ଆର୍ ବେଲ୍ ଉଦବା। ହେଟା କେଁ ମେଶଉଛୁ, ଛାଡ଼, ଯେନ୍ଟା ବି ହଉ ମୋର୍ ଠାନେ ସାଇଜ ବାହାରଲେ ହେଇଗଲା। ଯେ ଶୁନ ତ, ଯେ ଶୁନ ତ। ହଁ। କେନେ ପହଲା ହେବ ଗୋ? ଏ ଅଜା। ଓ। ପ୍ରଥମେ ନା। ହଁ। ଆମ ବଡ଼ ଭଉଣୀ ହବ। ଇଟା ତମର ବଡ଼ ଭଉଣୀ? ହଏ ଗୋ। ଇ ଉକିନ ମୁଡ଼ି। ଇ ତ ଗୋ ସବକର ନୁ ପୁରା ପିଚୋ ଲାଗୁଛେ। ଇ କଂକ୍ରିଟ ରୋଡ କେ ତମେ ବଡ଼ ଭଉଣୀ ବୋଲଛ। ଚଲବା। ଯେ ଶୁନ ତ, ବନା କେନ୍ତି ଗୁଧାସନ୍ ଜାନସ? ନା, ନା। ବିଲକୁଲ ନାଇଁ ଜାନବାର। ତମେ ଟୁକିଲ ହେଲେ ସିନା ଜାନତ। ତମେ ଟୁକିଲ ନେସେ ନର ନେସେ, ନରା ଏ ତମେ। ଯେ ଶୁନ, ବନା ସୁଜା ନେ ଗୁଧାସନ୍ ଗୋ। ତିନଟା ସୁଜା ଦେଉଛ ତ ଦିଅ ଆରୁ। ଠିକ୍ ଅଛେ। ଯେ ଶୁନ ତ, ପଛଆଡ଼ୁ ନାଇଁ ଘିଚବ ହେ ଗୋ। ହଏ। ହଁ, ଦିଅ ଆଜ୍ଞା, ଭଲ୍ କଲ। ଭଲ୍, ଠିକ୍ ଅଛେ। ଠିକ୍ ଅଛେ ସିନେ, ଭଲ୍ ବନା ଗୁଧାମୁ ହୋ। ହଁ ଦେ ଶୁନ ତ, ଦେଖଲ ତ କେନ୍ତା ପ୍ରାଇଜ୍ ମିଲୁଛେ, ତମକେ ହେନ୍ତା ମିଲବା। ମୁଇଁ ବନା ଗୁଧାଲି ବେଲେ, ବୁଝଲ କି ନି? ଯେ ଆର୍ ଗୁଟେ କଥା ପଚରାମି ବୋଲଥିଲି ଗୋ। କହୁନ। ସୁଜି ନେ ଗୁଧାସନ୍ ଯେ ତମେ ନି ଡର ତ? ନା, ନା। ଡରା ଡରି ନି କର। ନା, ନା। ଆଜକାଲ ଆର୍ କେନ୍ ଟୁକିଲ ବନା ଗୁଧେ ହୋଉଛେ ତା ବୁଆ? ଆଜକାଲ ତ ଖାଲି ନାଁ ଗୁଟେ ଲେଖି ଦଉଛନ୍, SK+, BK+, CK+। ଖାଲି ପ୍ଲସ୍ ନା, ମାଇନସ୍ ଆର୍ ଗୁଟେ ନି ନା। ମୋକେ ଡାଉଟ ଲାଗୁଛେ ତମେ ବନା ଗୁଧେ ହେବ କି ନାଇଁ ଯେ। ହେବ ତ? ତମେ ବଢ଼ିଆଟେ। ଠିକ୍ ଅଛେ। ହେନ୍ତା ହେଲେ ମୁଇଁ ମୋର୍ ସୁଜା ଟିକେ ଦେଖାସି ତମକେ। ଇଟା ଏଗୋ ସୁଜା, ଆର୍ ଇଟା ଯାର୍ ଥି ପଡ଼ଲେ ମନକେ ବୁଝା ବଲବାଟେ ନା। ଯେ ଶୁନ ତ, ଯେ ମୁଇଁ ଲେଖବାର ଆଗର ନାଁ ଗାଁ ଟିକେ କହେତ ବେଲେ ଭଲ୍ ହେତା। ତମର ନାଁ କାଏଁ ନାଁ ଗୋ? ମୋର୍ ନାଁ କେଁ ଗୋ? ହଏ, ତମର ନାଁ ଗୋ? ମୋର୍ ନାଁ ହେଲା। ହଁ, ତମର ନାଁ ହେଲା? ଲାଡ଼ୋ। ତମର ନାଁ ଲାଡ଼ୋ? ଭୁଇନା ଟିକେ ଗଢ଼ୋ। ଲାଡ଼ୋ। ବାପରେ ଲାଡ଼ୋ, ଇଟା ନାଁ କେଁ ହୋ ବୁଆ? ଦେଖୁଛ ହେ ମହାପୁରୁ। ଫରେନ୍ ଗଭର୍ନମେଣ୍ଟର ନାଁ ବାଗିର ଲାଡ଼ୋ କହେଲେ। ବେଲେ ଇମାନଙ୍କର ଲାଡ଼ ଟିକେ କମି ଯାଇଛେ। ଆର୍ ତମର ନାଁ ଯେ ଗୋ? ମୋର୍ ନାଁ ଶୁନବା ଗୋ? ନାଇଁ, ତମର ନାଁ କେ ଦେଖବି ବୋଲଛେଁ ଗୋ। କହ ତମର ନାଁ। ମୋର୍ ନାଁ ହଉଛି ପୂଜା। ତମର ନାଁ ପୂଜା? ହଏ। ଠେପ୍ ତ। ଇ ପଛ୍ ଆଡ଼େ ଟିକେ ଖୁଜା। ହଏ ଗୋ, ପୂଜା ବେଲେ କେଁ ବଲବ? ଖୁଜୁଥିଲେ ତ ଖୁଜା ବଲବ। ଦେଖୁଛ ହେ ମହାପୁରୁ। ହଏ, ଦେଖଲି ନା ହୋ ମହାପୁରୁ। ଯେ ତମର ନାଁ କେଁ ନାଁ ଗୋ? ଇହାଦେ ଗୋ ତମକେ ପଚରୁଛେଁ। ମାରେ ମା, ତୋକେ ବୋଲଛେଁ, ତୋକେ। ମତେ କହୁଛ କି ଗୋ? ହଏ, କେଁ ସେ ଗୁଡ଼ା ନେ ବସଲା ପରୁଆ ବାରି ଠକୁଛୁ ଏନ୍ତି। ତୋକେ ତ ବୋଲଛେଁ, କାକେ ବଲବି? ଆମ୍ବୁ ଆସଛେ ତାକି ଲଗେ ହେନ୍ତି ବଲବି ଯେ। ତୋକେ ବୋଲଛେଁ। ଏ ଅଜା। ଓ। ମୋ ନାଁ। ହଁ, ତୋର ନାଁ। ମୋ ନାଁ ନା। ହଁ, ତୋର ନାଁ ନା। ମୋ ନାଁ। ତୋର ନାଁ। ଆଇ। ତୋର ନାଁ ଆଇ। ଆଇ। ଭଲ୍ ନାଁ ଗୁଟେ ହେଇଥିଲେ ହେଇଥିତା। ଏ ଅଜା। ଅକା ସେ ଆଇ ବଲସୁ। ମୋର୍ ନାଁ ହଉଛେ। ହଁ। ଆଇଟମ ଗୋ। ଓହୋ, ହେଟାକେ ଏତ୍କି ବୁଲେ ବଙ୍କେ କରି କହୁଛୁ। ତୋର ନା ଆଇଟମ, ନା ତ ଟିକେ ଝମ୍ ଝମ୍। ଦେଖୁଛ ହୋ ମହାପୁରୁ? ଦେଖଲି ନା ହୋ ମହାପୁରୁ, ଚପାକ ଚପାକ କେ। ଇଟା ବେଶୀ ବଡ଼ ଚପାକ ଏ ବୁଆ। ଯେ ତମର ନା କାଏ ନା ଗୋ? ଏ ଅଜା। ହଁ। ମୋର ନା ହେଲା। ହଁ। ମୋର ନା ଜୁଲି। ତମର ନା ଜୁଲି। ଆସ ଟିକେ ହେଆଡ଼େ ଯିମା ବୁଲି। ଠିକ୍ ଅଛେ। ଯେ କିଏ ପହଲା ହେବ ଯେ ଆସ ଗୋ। ତମର ନାଁ କାଁ ଶୁନଲି, ଭଲ୍ ଲାଗଲା। ତମକେ ବନା ଗୁଧା ବି ଆସ। ଏ ଅଜା। ଓ। ଆମ ବଡ଼ ଭଉଣୀ ହବ। ଆସ ଗୋ ବଡ଼ ଭଉଣୀ। ଏ ମା, ମଲକି ଅଣ୍ଟା ଚାଲି ଗୋ ତମର। ଯେ କେନ୍ ହେବ ଗୋ? ଆର୍ ତୋକେ ଜାଗା ନି ମିଲଲା? ମକେ ସେ ଲାଜ ସରମ ଧରି ଖାଏସି ଆଜକାଲି ଟୁକିଲ କେ ଦେଖଲେ। ଇଟା ଗୁଟେ ବନା ଗୁଦେ ହେବା ଜାଗା କେଁ ହୋ ବୁଆ? ଚଲବା, ଚଲବା, କେନ୍ ଦେଖଲେ ଯମରଜା ତ ଦେଖବା ତୋକେ। ଠିକ୍ ଅଛେ। ଇଟା ବନା ଗୁଦାବାର କାଲି ଏ, ବୁଝଲୁ? ହଏ, ଯାର ବି ତ ଦିନେ ନା ଦିନେ ହେବୁ ଶାଲି। ତାର ଆଗରନୁ ପଛେ କହେବି ଗୋ, ବନା ଗୁଦାସି ତା। ଠିକ୍ ଅଛେ, ଦେଖା ସିନେ। ଆଲୋ ପେଚି, ତୋ ଖାଲି ଜାଗା ଦେଖି ଗେଞ୍ଜୁଚି ଛୁଞ୍ଚି। ଆଲୋ ପେଚି, ଦେଖା ପଟା ତୋର ଗେଞ୍ଜୁଚି ଛୁଞ୍ଚି। ଆଲୋ ପେଚି, ଦରଦ ଦରଦ ବୋଲି ନାଇଁ ଯିବୁ ଘୁଞ୍ଚି, ଦରଦ ଦରଦ ବୋଲି ନାଇଁ ଯିବୁ ଘୁଞ୍ଚି। ଏ ଦେଖା ଲାଗି ଗଲା ତୋର ଅଣ୍ଟାରେ ଛୁଞ୍ଚି। ଆଲୋ ପେଚି, ଏ ଦେଖା, ଏ ଦେଖା, ଏ ଦେଖା ଲାଗି ଗଲା ତୋର ଅଣ୍ଟାରେ ଛୁଞ୍ଚି। ଆଲୋ ପେଚି। ମା, ତୋର ଆଁଖ୍ କେ ମକେ ଡର ଲାଗ୍ସି। ତାର ପଛେ କେନେ ହେବ ଗୋ? ଏ ଅଜା। ଓ। ଆମ ସାନ ଭଉଣୀ ହେବ। ଇଟା ସବକର ନୁ ସାନ। ହଁ ଗୋ। ଇ ଛେତ୍ କୁଞ୍ଜିଟା। ବାପ ରେ, ଶଲା କ୍ରେନ୍ ବାଗିର୍ ଲମି ଯାଇଛେ ଆର୍ ତାକେ ସାନ ବୋଲସି। ଠିକ୍ ଅଛେ, ସାନ ହୋ କି ଯେନ୍ଟା ହୋ, ଇଆଡ଼େ ଟିକେ ଆ। ହସ୍ ଗୋ ହସ୍। ମାନେ ହସ୍ ତୁ। ଯେ ଶୁନ୍ ତ, କେନ୍ ହେବୁ ଗୋ? ଟିକେ ଡର ଲାଗୁଛେ ଗୋ। ଡର ଲାଗୁଛେ? ନେଇ ଡର ରେ ଝି, ନେଇ ଡର। ଡରଲେ ଆର୍ ଚଲବା, ସଂସାର ଭାସି ନେଇ ଯିବା। ଆ ପାଖିଆ, ଡରା ଡରି ନି କର। ସବେ ହେନ୍ତି ଏ, ଟୁକିଲ ଜନମ ବନା ନି ଗୁଦେ ହେଲେ ଭଲ୍ ନାଇଁ ସେ। ହଁ, ଠିକ୍ ଅଛେ ଗୋ। ଏ ନନି, ନାଇଁ ଡର, ନାଇଁ ଡର, ନାଇଁ ଡର ରେ କସି ଅଏଲା। ଚାଟି ରଙ୍ଗା ରଙ୍ଗା ମିଟେ ଗୁଏ ଗଲା ଝୁଲା। ଚାଟି ରଙ୍ଗା ରଙ୍ଗା ମିଟେ ଗୁଏ ଗଲା।